ଦର୍ଶକ ବନ୍ଧୁ, ଭାରତ ବିକାଶ ଖବରରୁ ମୁଇଁ ଅସିତ କୁମାର ମିଶ୍ର। ଆଉ ଆଜି ଆମେ ଆପଣଙ୍କୁ କେନ୍ସି ନ୍ୟୁଜ୍ ଦେଖାବାର୍ ଲାଗି ନାଇଁ ଯିବାର୍ କି କେନ୍ସି ନ୍ୟୁଜ୍ ବାବଦରେ ବତାବାର୍ ଲାଗି ନାଇଁ ଯିବାର୍। ଆଜି ଆମେ କଥା ଲାଗ୍ବାର୍ ଲାଗି ଯାଉଛୁଁ ଗୁଟେ ଟପିକ୍ ବାବଦରେ, ଯେନ୍ଟା କି ହଉଛେ ଆପଣଙ୍କର ଚାକରି ବାକରି, ଆର୍ ସେ ଚାକରି ବାକରିରେ ଦଉଥିବା ଲାଞ୍ଚ କୁଞ୍ଚ, ଆର୍ ଯେନ୍ ସେ ଲାଞ୍ଚ କୁଞ୍ଚରେ ହଉଥିବା ଫ୍ରଡ୍ ମାନଙ୍କର ମାନେ ବାବଦରେ। ସେଟା ମାନେ ଯେନ୍ଟା ଆପଣ ଲାଇଭ୍ରେ ଦେଖିପାରୁଥିବେ, ବହୁତ ଜାଗାରେ ଇ ଜିନିଷ୍ ମାନେ ହଉଛେ କି ସରକାରୀ ଚାକରି ଲାଗି ବୋଲିକରି ଲୋକ୍ ବହୁତ ଭାଗ ଦୌଡ଼ କରସନ୍ ଜୀବନରେ। ସରକାରୀ ଚାକରିଟେ ପାଇବାରଟା ଜଣେକର ତାମାନେ ଜୀବନର ତାମାନେ ଗୁଟେ ବହୁତ ବଡ଼ ଜିନିଷଟେ ବୋଲିକରି ଲୋକ୍ ଭାବସନ୍। ହେଲେ ସେହି ସରକାରୀ ଚାକରି ମାନଙ୍କର ଲାଗି ବୋଲିକରି ଆଜି ଡେଟ୍ରେ ଦୁନିଆରେ ବହୁତ ଲୋକଙ୍କ ସାଙ୍ଗେ ଫ୍ରଡ୍ ହେଇଯାଉଛେ, ଠକେଇ ହେଇଯାଉଛେ, ଲୋକ୍ ଠକାମିର ଶିକାରରେ ପଡ଼ି ଯାଉଛନ୍। ଯେନ୍ଟା କି ପୋଷ୍ଟ ମାନେ ଆଜି ଡେଟ୍ରେ କମ୍ ବାହାରୁଛେ, ହେଲେ ଆପ୍ଲିକାଣ୍ଟ ବେଶୀ ହେଇଯାଉଛନ୍। ତ ସେଥିର୍ଲାଗି କାଣା ହଉଛେ, ଫ୍ରଡଷ୍ଟର ମାନଙ୍କର ବି ସଂଖ୍ୟା ସେଥିର୍ ବାବଦରେ ନେଇକରି ବଢ଼ବାର୍ ଲାଗି ଲାଗିଛେ। ଯେନ୍ଟା କି ଆପଣମାନେ ଜାନିଥିବେ କି ଯଦି 4000 ପୋଷ୍ଟ ଖାଲି ବାହାରୁଛେ, ସେ ଜାଗାରେ ଆପ୍ଲାଏ ମାନେ କଲା ଲୋକ୍ ହଉଛନ୍ 40,000 ଲୋକ୍। ତ ସେ ଜାଗାରେ କାଣା ହଉଛେ, ଦଲାଲ ମାନେ କାମ କରୁଛନ୍, ବ୍ରୋକର ମାନେ, ଯେନ୍ ମାନେ ଇ ଆଶ୍ୱାସନା ଲୋକଙ୍କୁ ଦଉଛନ୍ ଯେ ଆପଣ ଆମକେ ଏତେ ଲାଖ ଟଙ୍କା ଦଉନ୍, ଆପଣ ଆମକେ ଏତେ ହଜାର ଦଉନ୍, ଆପଣଙ୍କର ଚାକରି ଆମେ କରେଇଦେମୁ। ଆଉ ସେ ଜାଗାରେ ହେଇଯାଉଛେ ଲୋକଙ୍କ ସାଙ୍ଗେ ଫ୍ରଡ୍, ଯେନ୍ଟା କି ଲୋକ ବୁଝି ନି ପାରବା। ଏଇ ଡେଟ୍ରେ ସୋସିଆଲ ମିଡ଼ିଆରେ ଏତେ ମେସେଜ୍ ଆସୁଛେ, ସବୁ ଜିନିଷରେ ଏତେ ମେସେଜ୍ ଆସୁଛେ, ହେଲେ ଲୋକ୍ ସେ ଜିନିଷକେ ବୁଝି ନି ପାରବା। ଆପଣ ଦେଖୁନ୍ ଯେ ଗତ କେତେ ମାସ ତଲେ ଆମର ଜଣେ, କାଲି ଆମର ଅଫିସକେ ଗୁଟେ କମ୍ପ୍ଲେନ୍ଟେ ଆସିଥିଲା। ଆଉ ଗତ କେତେ ମାସ ତଲେ ଗୁଟେ ଝିଅଟେ ସେ ତାକର ଚାକରି କରବାର୍ ଲାଗି ବୋଲିକରି 18,000 ଜଣେ ତାକର ସମ୍ପର୍କୀୟ ଜଣଙ୍କୁ ଦେଇଥିଲେ ସେ। ହେଲେ ସେ ଲୋକଟା ତାକର ସାଙ୍ଗେ ବି ଫ୍ରଡ୍ କରିଦେଲେ। ସେ 18,000 ଟଙ୍କା ଗୁଟେ କୃଷି ବିଭାଗରେ ଚାକରି ଦିଲେ ଦେମି ବୋଲିକରି ଗୁଟେ କହିକରି, ପ୍ରତିଶ୍ରୁତି ଦେଇକରି ତାକର୍ନୁ ସେ ପଇସା ଠକି ନେଇଥିଲେ। ଆଉ ସେଟାର ବାବଦରେ କେସ୍ ପତର ବି ସେ ଯେ ଠକାମି କରିଥିଲେ ତାକର୍ ନାଁରେ ଲଞ୍ଚ ହେଇସାରିଛେ। ଛାଡୁନ୍, ସେଟା ତ ଗୁଟେ ଟପିକ୍ ଗଲା। ଏନ୍ତା ହଜାର ହଜାର ଲାଖ ଲାଖ ଲୋକ୍ ଡେଲି ଠକାମିର ଶିକାର ହଉଛନ୍ ଇ ସରକାରୀ ଚାକରି ଟିକେ ନେଇକରି ବୋଲିକରି। ଦେଖୁନ୍, ଆମର୍ ଯେନ୍ ଆମର୍ ପୁରା ଭାରତ ଦେଶର ମୁଇଁ କଥା କହେମି, ଆମର୍ ଇନ ଲୋଅର ମିଡ଼ିଲ୍ କ୍ଲାସ୍ ଆଉ ମିଡ଼ିଲ୍ କ୍ଲାସ୍ ଫ୍ୟାମିଲିର ଅଧିକାଂଶ ଲୋକ୍ ସରକାରୀ ଚାକରିକେ ମାନେ ସରକାରୀ ଚାକରିଟେ କରବାର୍ ଲାଗି ସପନ ଦେଖିଥିସନ୍। ହେଲେ ସେ ସରକାରୀ ଚାକରି କରବାର୍ ଲାଗି ବୋଲିକରି ଲୋକ କାଣା କରସନ୍, ନିଜର୍ ଉପରେ ଭରସା ନାଇଁ କରିକରି ଲୋକ୍ ଭାବସନ୍ ଯେ ନାଇଁ, ଯଦି 40,000 ପୋଷ୍ଟ ବାହାରିଛେ, ଆମେ ସେ 4000 ଯଦି ପୋଷ୍ଟ ବାହାରିଛେ, 40,000 ଲୋକ୍ ଆପ୍ଲାଏ କରିଛନ୍, ଆମେ ସେ 4000 କେନୁ ଆସିପାରମୁ? ଲୋକର୍ ଇଟା ହେଇଯାଏସି, ଇ ଇନସିକ୍ୟୁରିଟିକେ ନେଇକରି ସେନ୍ତା ଲୋକମାନେ ବେପାର କରସନ୍, ସେନ୍ତା ଠକମାନେ ବେପାର କରି ପାରସନ୍। ତ ଆପଣମାନେ ଦୟାକରି ଇ ଜିନିଷ୍ ମାନକେ ମାଇଣ୍ଡରେ ରଖୁନ୍ ଯେ ଏନ୍ତା କେନ୍ସି ବି ଠକାମିରେ ଆପଣମାନଙ୍କୁ ପଡ଼ବାର୍ ନାଇଁ ନ। ଯଦି କିଏ ଯଦି ଆପଣଙ୍କୁ କହୁଛେ କି 10,000 ଦେ, 20,000 ଦେ, ଲାଖେ ଦେ, 1.5 ଲାଖ ଦେ, ମୁଇଁ ଚାକରି କରିଦେମି, ଦୟାକରି ଏମାନଙ୍କର କଥା ମାନକେ ବିଶ୍ୱାସ ନାଇଁ କରୁନ୍। ଯେହେତୁ ଆପଣଙ୍କର ସେ ଜାଗାରେ ଜୀବନରେ କମାଲା ଯେନ୍ ପୁଞ୍ଜିଟା ଆପଣଙ୍କର ମା ବାପାଙ୍କର ହେଇଥାଉ କି ଆପଣଙ୍କର ହେଇଥାଉ, ସେ ଜାଗାରେ ବୁହି ଯାଇପାରେ। ଆପଣମାନେ ଏ କଥାକେ ଧ୍ୟାନ ଦେଇକି ରଖୁନ୍ ଆଜ୍ଞା। ଯଦି ଜଣେ ଆପଣଙ୍କୁ କହୁଛେ କି ଆପଣଙ୍କୁ ମୁଇଁ ଅମକା ଚାକରି ଦିଲେ ଦେଇ ପାରମି, ଢିମକା ଚାକରି କରେଇ ଦେଇ ପାରମି, କି ଆପଣ ଇ ବାବଦକେ ମତେ ପଇସା ଦଉନ୍, ଆପଣଙ୍କର ଇନ୍ଦ୍ରା, ମାନେ ଖାଲି ଚାକରି ବାକରି ବୋଲିକରି ଏ କଥା ବି ନାଇଁ ସେ, ମାନେ ମୁଇଁ ବହୁତ ଜାଗାରେ ଏଇ ଜିନିଷ୍ ମାନେ ବି ଆମର ଖବର ଆଉଛେ, ଆଗାମୀ ଦିନେ ଆପଣଙ୍କୁ ଆମେ ଦେଖାମୁ ବି ସେ ବାବଦରେ କି ଲୋକଙ୍କନୁ ଲୋକ୍, କିଏ ବୋଲଛେ ମୁଇଁ ଆପଣଙ୍କ ପ୍ରଧାନମନ୍ତ୍ରୀ ଆବାସ ଯୋଜନା କରିଦେମି, ଯଦି ନାଇଁ ହେବା ଆପଣ ମତେ ପଇସା ଦଉନ୍, ଏତେ ଟଙ୍କା କରିଦେମି, ତମର ଚାଉଲ କାର୍ଡର ଯଦି କେନ୍ ଜିନିଷଟେ ନାଇଁ ପାଇବା ସେ ବାବଦକେ ମୁଇଁ କରିଦେମି ଦିଅ। ତ ଲୋକ ବିଭିନ୍ନ ପ୍ରକାରର ଜିନିଷ୍ ମାନେ ସରକାରୀ ସ୍କିମ୍, ସରକାରୀ ଚାକରି ମାନକେ ନେଇକରି ଇ ଜିନିଷ୍ ମାନଙ୍କର ଲାଗି ଲୋକ ଲୋକଙ୍କ ଠକାମିର ଶିକାର ହେଇକରି ପଡୁଛନ୍। ତ ଦୟାକରି ଆପଣମାନେ କେନ୍ସି ବି ଏନ୍ତା ଜିନିଷ୍ରେ ନାଇଁ ପଡୁନ୍, କେନ୍ସି ବି ଏନ୍ତା ଜିନିଷ୍ର ଫାନ୍ଦେ ନାଇଁ ପଡୁନ୍, ଯେନ୍ଥିରେ କି ଆପଣଙ୍କର କି ଆପଣଙ୍କର ଘରର ଜମାଲା ଜୀବନର ମାନେ ସେ ପୁଞ୍ଜିଟା ଯେନ୍ଟା କମାବାରଟା ସେଟା ପଲେଇ ଯାଉ। ଆରୁ ଦୁଇ ନମ୍ବର କଥା ଯେ ଆଉ ଗୁଟେ କଥା ଆଜ୍ଞା, ମୁଇଁ ଇଟା ଇ ଜାଗାରେ ଡିସ୍କସ୍ କରବାର୍ ଲାଗି ଚାହେମି। ମୁଇଁ ଯେନ୍ ଟପିକ୍ରେ ଥିଲି କି ଆମର୍ ଇନ lower middle class, middle class family ବାଲେ ବହୁତଟେ ଅଛନ୍। Lower middle class, middle class ବାଲକର୍ ଲାଗି ଲକ୍ଷେ ଟଙ୍କା, 1.5 ଲାଖ ଟଙ୍କା, 50,000 ଟଙ୍କା କାଣା, 10,000 ଟଙ୍କା, 1000 ଟଙ୍କା ବି ବହୁତ ହେ। କେତନି କେତେ ଥିସି ସେ ପଇସା। ତ ସେନ୍ତା ପଇସା ଯେତେବେଲେ ସେ ଲୋକମାନେ ଅଲଗା ଲୋକଙ୍କୁ ଦେଇଦେସନ୍, ଯଦି ତ ସେ ଜାଗାରେ ଚାକରି ବାକରି କି ତାକର୍ ଯେନ୍ କାମ୍ ଲାଗି ସେମାନେ ଯାଇଛନ୍ ହେଇଗଲା, ଭଲ୍ କଥା। ଯଦି ନାଇଁ ହେଇପାରଲା, ସେ ଜାଗାରେ ପଇସାକେ ପଇସା ବି ଗଲା, ଆର୍ ସବୁଦିନ ଲାଗି ସେ ଜିନିଷଟା ଗୁଟେ ଖେଦ୍ଟେ ଲୋକର୍ ମନେ ରହିଯିବା, ଦୁଃଖଟେ ରହିଯିବା ଯେ ଆମେ ଇ ଜିନିଷଟେ ଭୁଲଟେ ନି କରିଥିଲେ, ଆମର୍ ପଇସା ନେଇ ଯାଇଥିତା ବୋଲିକରି। ତ ସେ ଭୁଲ ଆପଣମାନେ କେଭେ ବି ନି କରୁନ୍। ଆଉ ଇ ଜିନିଷକେ ରିଗ୍ରେଟ୍ କରବାର୍ ନେବାର୍ ଠାନୁ ବେଟର୍ ହେ ଆପଣ ସେ ଜାଗାକେ ପ୍ରିକସନ୍ ନେଇକରି ଅଟକେଇ ଯାଉନ୍ ଆଗରୁ। ଆଉ ଯେନ୍ ଜିନିଷ୍ ମୁଇଁ ଆପଣଙ୍କୁ ଇ ଟପିକ୍ରେ କହୁଛେଁ, ଆପଣ ଆଉ ଗୁଟେ କଥା ବି ଦେଖବେ, ମାଇଣ୍ଡ କରବେ ଯେ ଦୁନିଆରେ ସବୁ ଲୋକ୍ ସମାନ ନାଇଁନ। ଯଦି କାହାନେ ଜମା ପୁଞ୍ଜି ଅଛେ ଆର୍ କାହାନେ ନାଇଁ ବି ଥାଏ, ତ ଲୋକ କାଁ କରସନ୍, ଉଧାର ବାଡ଼ କରି କରି ବି ଲୋକ ଆନିକରି ନାଇଁ ଆମର୍ ଛୁଆ ଚାକିରିଟେ କରବା କି ଆମେ ଚାକିରିଟେ କରମୁ ବୋଲିକରି ଲୋକ୍ ତାକର୍ ସେ ଆଶାଟେ ଥିସି ବୋଲିକରି ଲୋକଙ୍କୁ ଦେଇଦେସନ୍। ହେଲେ ସେ ପ୍ରକାର ଠକମାନେ ସେନ୍ତା ପଇସାକେ ହଜମ କରବାର୍ ଲାଗି 2 ମିନିଟ୍ ନାଇଁ ନିଅନ୍, ସେ ପଇସାକେ ଖାଇଦେବେ ଆର୍ ଆପଣମାନଙ୍କୁ କେତେବେଲେ ବି ଧରା ନି ଦିଅନ୍ ସେ ଜାଗାରେ। ତ ସେମାନେ ଲୁକି ଦେବେ ସେ ପଇସା ଖାଇ ଦେଇକରି ତାମାନେ। ତ ଆପଣମାନେ ଏନ୍ତା ଲୋକନୁ ଦୟା କରିକରି ଟିକେ ବଞ୍ଚି କରି ରହୁନ୍ ଆର୍ ଟିକେ ସତର୍କ ରହୁନ୍।